ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? I Hope ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଆଜି ମୁଇଁ ଆପଣମାନଙ୍କୁ ଦେଖାମି ମୋର୍ ଡ୍ୟାନ୍ସ। ତ ଆଜି ମୁଇଁ କିଛି ବକ୍ ବକ୍ ବି ନାଇଁ କରେ। ତ ଚାଲ ସିଧା ଷ୍ଟେଜ୍ ଉପରେ ଦେଖମା ମୋର୍ ଡ୍ୟାନ୍ସ। ଦେଖା ବୋଲି ତନୁଜା ନାୟକ କେୱା। ଏ ଫୁଲ୍ ଗୋ ଫୁଲ୍, ମଲି ଅଛେ, ଜୁଇ ଅଛେ, ଗୁଲାପ ଅଛେ, ସବୁ ରକମର ଫୁଲ୍ ଅଛେ। ଏ ଫୁଲବାଲି, ତୁଇ କେନ୍ ଗାଁ? ତୋର୍ ନାଁ କାଏଁ ନା ଲୋ? ଶୁନବ କାଏଁ? ଶୁନ। ବହୁତ ସୁନ୍ଦର ଫୁଲବାଲି ନାଚିକି ଦେଖେଇଛନ୍ ତନୁଜା ନାୟକ, ଆଉ ତାଙ୍କର ସେ ଫୁଲବାଲି ଗୀତରେ ଖୁସି ହେଇକରି ମଧ୍ୟପଡ଼ା ଋତୁରାଜ, ଦିଲ୍ଲୀପ, ଅନ୍ତ ମେହେର, ଶିଶୁଲାଲ ଆଜ୍ଞା, ନିରଞ୍ଜନ ଏବଂ ପଦ୍ମ କୁମାର ବଢ଼େଇ ଖୁସି ହେଇକରି 200 ଟଙ୍କା ପ୍ରଦାନ କରିଛନ୍। ଆଜ୍ଞାମାନଙ୍କର ଆଶୀର୍ବାଦ ସବୁବେଳେ ଛୁଆର ଉପରେ ଥାଉ, ଆଉ ଆଗକେ ଆଗକେ ବଢ଼ୁଥିବା। ବହୁତ ବହୁତ ଧନ୍ୟବାଦ। ଅକ୍ଷୟ କେବାଟ, ସୁଦାମ ମହାମଲ୍ଲ, ଦଲପତ ପାଲି, ସେ ଆଜ୍ଞା ବି 50 ଟଙ୍କା ପ୍ରଦାନ କରିଛନ୍। ଆଜ୍ଞାକୁ ଅଶେଷ ଅଶେଷ ଧନ୍ୟବାଦ। କାଗଜ ନେଇ ଥା, କିଏ କିଏ ପଇସା ଦେଇଛନ୍ ଜାନବୁ। ବହୁତ ବହୁତ ଧନ୍ୟବାଦ। ଇହାଦେ ବଜଲାନ 1, ଆଉ ଜଷ୍ଟ ଆମର୍ ପ୍ରୋଗ୍ରାମ ଖତମ ହେଲା। ଆଉ ମୁଇଁ ଆପଣମାନଙ୍କୁ ଭାବୁଥିଲି ସଙ୍କୁ ଦେଖାମି, ସଙ୍କୁ ଚିହ୍ନାମି, ଇଟା ସେ ଏ, ସେଟା ସେ ଏ ବୋଲିକରି ସଙ୍କୁ ଦେଖାମି ବୋଲୁଥିଲି। ଲେକିନ୍ ଜାଣା ମୁଇଁ ଭାବସି ନା, ସେଟା କେବେ ପୂରଣ ନାଇଁ ହେଇପାରେ। ମାନେ କାଣାଟା ଗୁଟେ ଅସୁବିଧା ହେବା। ଦେଖ, କେନ୍ତା ହେଲା କହେମି, ଯେତେବେଲେ କିନି ମୋର୍ ଡ୍ୟାନ୍ସ ପାଲି ଆଏଲା, ସେତେବେଲେ ଗୀତ୍ ଅଟକି ଗଲା। ବେଲେ ସେ ଆୟୁଷୀର ମୋବାଇଲ ଦେଇଥିଲି ତ ଗୀତ୍ ଅଟକି ଗଲା। ଆଉ ମୋର୍ ମୋବାଇଲ ସେତେବେଲେ କେନୁ ଥିଲା ଯେ କିଏ ଜାନେ, ଭଗବାନ ବି ନାଇଁ ଜାନି। ଆଉ ମୋବାଇଲ କିନି ଅଧା ଘଣ୍ଟା ଲାଗି କେନ୍କେ ପଲେଇ ଯାଇଥିଲା ଯେ ମୁଇଁ ନିଜେ ବି ନାଇଁ ଜାନି। ସେଥିର ଲାଗି ମୁଇଁ କାହାକେ ବି ଦେଖେଇ ନାଇଁ ପାରଲି। ଆଉ ଯେତେବେଲେ ଆୟୁଷୀ ଘରେ ଆମର୍ ଘରକେ ଆଇଲେ, ସେ ଟାଇମ୍କେ ବିକି ମୋବାଇଲ ଧରିକରି ପଲେଇ ଯାଇଥିଲା। ମୋର୍ ହେନ୍ତା ହିଁ ହେସି। ପର୍ସନାଲି ଗୁଟେ ମୋବାଇଲ ଘିନ୍ମା, ଯେବେ ୟୁଟ୍ୟୁବରୁ ପଇସା ଆଏବା। ୟୁଟ୍ୟୁବରୁ ପଇସା ଆଏଲେ ୟାକର୍ ବାକି ସବୁ କର୍ମା ବୋ, ଏନ୍ତି ଚଲେଇଥିମା। ଆଉ ଫିଲହାଲ ଆମେ ଶୁଇମୁ। ମୁଇଁ ଭୂତିନୀ ଭଲିଆ ଦିଶୁଛେଁ, ଦେଖ। ବୁଝେ ନା, ଏଇଟା ସବୁ ମୋର୍ ଡିଜାଇନ, ଦେଖ, ମୁଇଁ ନିଜେ ଡିଜାଇନ କରିଛେ। ଗହଦି ଗୁଦା ଗଲାନ। ଫିଲହାଲ ଦେଖ କେତେ ରାତ ହେଇଛି, 1 ବଜଲାନ, ତ ଆମେ ଶୁଇମୁ। ତ ଭିଡିଓଟା ଏତ୍କି ନ। ଭିଡିଓ କେନ୍ତା ଲାଗଲା ଯେ ବତାବେ। ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ। ଚ୍ୟାନେଲରେ କିଏ ଅଛନ୍ ବେଲେ ଚ୍ୟାନେଲକେ ସବସ୍କ୍ରାଇବ କରବେ। ରହୁଛେ, ଦେଖା ଆମେ ଫେର୍ ଗୁଟେ ନେକ୍ସଟ ବ୍ଲଗରେ। ଜୁହାର, ଜୟ ମା।